ଘରେ ନି ନ, ଇ ମତୁଆଲ କାହିଁ ଗଲା? ଛି ରେ ମା, ଲୋକ୍ ସକାଲ ପାଇଲେ ଉଠିକରି ମୁହଁ ଧୁଏସନ୍। ଇ ଗାଡ଼ୁସୁଆ ଯେ କିନି, ଏ ଭଗବାନ, ଫେର୍ ସେ ମଦ ପାଉଚ୍ କେ ଧରିକରି ଯାଇଥିବା ତାର୍ ବୁଆ ନିକେ ମୁହଁ ଧୁଇ। ଛି! ଇନ ଯେ ମୁଇଁ ନୌକର ଲେଖେ ଖଟି ମରୁଛେଁ, ଗାଡ଼ୁସୁଆ ଆଡ଼କି ଘରକେ ବି ବିକି କରି ଖାଇଦେବା। ଆସୁ ଏତା, ଆଜ୍ ଯଦି 12 ନି ବଜାମି କିନି, ମୋର୍ ନାଁ ପରି ନୁହେସେ। ଆସୁ ଆଜ। ଗୁରୁ, ବ୍ରାଣ୍ଡଟା ତ ଭଲ୍ ଅଛେ। ଚିକେନ୍ ଚୁକେନ୍ ଟିକେ ହେଇଥିଲେ ଜମି ଯାଇଥିଲା ଗୁରୁ। ଚିକେନ୍ କାଣା ଦରକାର ରେ? ମୁଇଁ ତ ତୋର ଝାଲ୍ ଚାଟିକିନା ଚାଖନା ବନେଇଦେବି ରେ। ମୋର୍ ତଲେ ହୋ ସବୁ। ହାଁ? ଏକ ନମ୍ବର। ଗୁରୁ, ତୁମେ ଯେନ୍ ବିହା ହେଇଛ, ତୁମକୁ ଇ ମାଲ୍ ପିଇକିରି ମାତାଲ ଯେନ୍ ହଉଛ ଖାଇ ପିଇକିରି, ତୁମର କନିଆ କିଛି ନାଇଁ କହିବାର କାଁ ହୋ? ତୁଇ ମୋର୍ କନିଆର କଥା ନାଇଁ କହ ତ। ମୁଇଁ ଯେନ୍ ଦିନୁ ବିହା ହେଲିନ ନାଇଁ କାଁ, ସେ ମୋର୍ ଜୀବନଟା ନରକ କରିଦେଲାନ ରେ। ପିଇ ଖାଇକିନା ଗଲେ ଜାନଛୁ, ମୋର୍ କନିଆ ମତେ ବାଢୁନରେ ପିଟିବି ବୋଲଛି। କାହିଁ ବିହା ହେବୁ ଆର୍ କାହିଁ ଆଡ଼ିକେ ଦୁଷ ପାଇବୁ, କାହିଁ ଆଡ଼ିକେ ଦୁଃଖ ପାଇବୁ। ଛାଡ଼, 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 ଛାଡ଼। ବିହା ହେଇକରି ତୋର ଲାଇଫ ବରବାଦ ହେଲା, ମୋର୍ ଇଆଡ଼େ ପିଇବାର ଖାଇବାର ଅସୁବିଧା ହେଲାନ। ଦେଖ ତ ଗୁରୁ, ଛାଡ଼, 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 ନାଇଁ କହେବାର କଥା। ଗୁରୁ, ଯାଅ ଘରକେ ଯିମା ଯାଅ, ତୁମକୁ ଜହ ନିଶା ଲାଗଲାନ, ଫେନ୍ ତମର ମାଇକିନା ଫେନ୍ ସିଆଡ଼େ ନାହେଲେ ବାରୁନ ଖୁଣ୍ଟିରେ ପିଟବା। ଗୁରୁ, ମାଲ। ଯାଅ। ଏଇ ଯେ ଗୁରୁ, ଦେଖ, ଦେଖ, ଦେଖ। ଗୁରୁ, ଗେଟ୍ ଖୋଲ। କିଛି ନାଇଁ, ଟେନସନ୍ ନାଇଁ ଆମେ, ହେଲା। କିଛି ଟେନସନ୍ ନାଇଁ। ଟେନସନ୍ ନାଇଁ କର। ବହୁତ ଫୁଲ୍ ବବାଲ ହେବା ଆଜି। ଏ କର, ତୁମର ଘର ଆସିଲା ବେଲେ ଲାଗଲା ଯେ। କବାଟ ଖୋଲ ରେ କନିଆ। ନାଇଁ ଖୁଲ। ନାଇଁ ଖୁଲ କାଁ, ବାଧ୍ୟ ଖୁଲବା। ନାଇଁ ଖୁଲ ସେ ଜାଗା, ଏ ବତା ଦେ। ଏ ମା, ମୁଇଁ ଜାନୁଛେଁ, ବରୁଗିଆ ଗଜବସିଆ ଆଏଲାନ। ଆ ଏଛେନ୍ ଦେଖବୁ, ଭଲ୍ କରି ଏଛେନ୍ ପିଛି କରି ଦେମି ପୁରା। ଆ, ଆ, ଭଲସେ ଦେମି ଏଛେନ୍, ଆ। ଆ ଦେଖବୁ, ଉଲ୍ଟେ ପୁଲ୍ଟେ କରି ଦେମି ଏଛେନ୍ ତତେ, ଆ। ଆ, ଆ ଏଛେନ୍ ଭଲସେ ଦେମି, ଆ, ଉଲ୍ଟେ ପୁଲ୍ଟେ କରି ଦେମି, ଆ। ଆ ଘର୍ ଆ। ଏ ବୁଆ, ବହୁ ଘରେ ଆଇଲେ ନ ଆସେ ରେ ବୁଆ, ତୋରଟା ତୁଇ ସମ୍ଭାଳ। ତୋତେ ତ ଜହ ଦେମି, ବୁଝଲୁ? ଏ ବୁଆ ରେ। ଓ, ଜୁହାର ଗୋ। ଆରେ ଗାଡ଼ୁସୁଆ, ତୋର ମାଝିକେ ହେଲେ ଆଉ ତୁଇ ଚିହ୍ନି ନାଇଁ ପାରବାର୍ କେଁ? ମାଝିକେ ବି ବହୁ କହେଲୁ ନ। ଆଉ କାର୍ କାର୍ ଘରକେ ମୋର୍ ମାଝି ହେ ବୋଲି ନାଇଁ ଢୁକି ଯିବୁ ନ। ଗାଡ଼ୁସୁଆ, ଚାଲ୍ ଘରକେ। ଆରେ ବରୁଗିଆ, ଏନକେ ଗୁହୁ ଖାଇ ଯାଇଥିଲୁ କେଁ? କେତେବେଲେ ଯାଇଥିଲି ରେ? କେତେବେଲେ ଯାଇଥିଲୁ? ଏଟା କାଁ ସକାଲ ଧର୍ମ ଲୋକ୍ ମୁହଁ ଧୁଇସନ୍, ଆର୍ ତୁଇ ତ ପାଉଚ୍ ଥି ମୁହଁ ଧୁଉଛୁ। କାଁ କରବୁ, ପାଉଚ୍ ନାଇଁ ହେଲେ ମୁଇଁ ନାଇଁ ଯାଇ ପାରେ ରେ। ନାଇଁ ଯାଇ ପାରୁ, ତୋର ମାଝିକେ ବି ଚିହ୍ନି ନାଇଁ ପାରବାର୍। ତା ଅଲଗା ଲୋକର୍ ଘରକେ ନାଇଁ ଢୁକି ଯିବୁ ନ, ମୋର୍ ମାଝି ହେ ବୋଲିକରି। କାହିଁ? ବୁଝଲୁ? ନାଇଁ ହେଲେ ଦେଖୁଛୁ କି, କିନ୍ଦରେ କରି ଦେମି ଯେ ଗାଡ଼ୁସୁଆକେ ଅନାର ସରପଟିଆ ଜାନି ବି ନି ପାରୁ। ଓହୋ ଭଗବାନ, ବୁଝଲୁ କାଁ, ଏତ୍କି ବେଲ୍ ହେଲାନ, ଘରେ ଖାନା ନିଏ ବନେ, ଗ୍ୟାସ୍ ସରି ଯାଇଛେ। ତୁଇ ମୋର୍ ମାଇଝି କାଣା ଏତ୍କି ବେଲ୍ ରନ୍ଧା ବଢ଼ା ନାଇଁ କରୁତା? ତୋର ବୁଆ ଯିବା କାଠ ନେଇ। କାଁ କରମି, ତୋର ବାଗିର୍ ମଦୁଆ ଥାଇ, ତୋତେ ଜଙ୍ଗଲକେ ପଠାଲେ କି ନାଇଁ, ତୋତେ ବାଘ ଗିଲି କରି ଖାଇଦେବା, ଯା ଘରକେ ଯା। ହେ ଭଗବାନ, କାଠ ଟିକେ ହେଲେ ନେଇ ନାଇଁ ଗଲେ ରାନ୍ଧମି କାଏଁ, ଯା ସେ ହେଲେ ଜଙ୍ଗଲକେ କାଠ ନେଇ ଯିମି। ଛି, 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 କାଠ ନି ଆନଲେ ନି ବନେ। କାଏଁଥି ରାନ୍ଧବି ଯେ କେ ଜାନିଛେ ମତୁଆର ଲାଗି। ତାପରେ ଛୁଆ ଲାଗି ପୁରା ମତେ ଜଙ୍ଗଲ ଆସିକି କାଠ ଭଙ୍ଗେଇ ପଡୁଛି। କାହିଁ ମୋର୍ ମା ବୁଆ ଇନ ବିହା କରିଦେଲେ ଯେ। ବସ୍, ବସ୍। ଆରେ ବିଶୁ, ହଁ। ଏଇ ଅରଣ୍ୟ ଜଙ୍ଗଲ ଭିତରେ ସେ ସୁନା ହରିଣଟା କିଏ ବେ? ଚାଲ ବେ। ହଁ। ଏ, କିଏ ବେ ତୁମେ ମାନେ? ଚାଲ, ବାଟ ଛାଡ଼, ଚାଲ। ମୋର ବହୁତ କାମ ଅଛେ ଘରେ, ଯାଇ ଦିଅ। ଇସ୍, ଇ ଶୁଖିଲା କାଠକେ ବୋହିକି ତୁଇ କେତେ ଦିନ ତୋର ଇ ଜୀବନକେ ବଞ୍ଚାବୁ ରେ? ଇ ତୋର ଦିହିଟା କଲା ପଡ଼ିଗଲାନ ଯେ। ତୋର ବୁଆର ଗଲା, କଲା ପଡ଼ିଗଲା ଯେ, ଚାଲ ଫୁଟ ଚାଲ। ରାସ୍ତା ନା, ମତେ ଚୁପଚାପ ଘରକେ ଯିବାର ଅଛେ, ଯାଇ ଦେ। ନାଇଁ, ନାଇଁ ବେ ବିଶୁ। ଚାଲ ବେ, ଚାଲ। ଘେରି ଦିଅ। କହୁଛେ କାଟା? ଘେରି ଦିଅ ବେ। ଘେରି ଦିଅ ଜଲଦି। ଚାଲ, ଚାଲ, ଚାଲ। ଏଇ, ମୋର୍ ପାସ୍କେ ନି ଆ କହୁଛେଁ, ନାଇଁହେଲେ ଭଲ୍ ନି ହୁଏ, ଜାନିଥିବୁ କି ନି? ଛାଡ଼୍ କହି ଦଉଛେଁ। ଚାଲ୍, ଚାଲ୍ ଯିମା ଆମର୍ ଘରକେ, ସେନେ ତୋତେ ରାନୀ କରି ରଖ୍ମି। ଛାଡ଼୍ କହି ଦଉଛେଁ। ଚାଲ୍, ମୁଇଁ ତୋତେ ସେନେ ରାନୀ କରି ରଖ୍ମି, ମୋର୍ କୁଡ଼ିଆ ଘରେ ତୋତେ ରାନୀ କରି ରଖ୍ମି, ଚାଲ୍। ଛାଡ଼୍ କହୁଛେଁ। ନାଇଁ। ଦାଦା, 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 ସେ ବହୁ ଘରକୁ ସେ ବିଶୁ, କାଁ ହେଲା? ବିଶୁ କିଡନାପ କରି। ଅବେ ମାଧିଆ, ତାକୁ ଛୁଇଁବା ତ ଦୂରର କଥା, ଆଉ କେବେ ଆଖି ଉଠେଇକି ଦେଖିଛୁ? ତୋ ପଛପଟିଆ ଜାଗାରେ ଅଖାରୁଆ କିଳା ପୁରେଇଦେବି, ମୟୂର ଭଳିଆ ଆର ଜନ୍ମରେ ଥେଇ ଥେଇ ହେଇ ନାଚୁଥିବୁ। ଆରେ ଗାଡ଼ୁଆ, ତୋତେ ଲାଜ୍ ସରମ୍ ଟିକେ ନାଇଁ ଲାଗବାର୍? ଇନୁ ଆସିକରି ଅପେରା ଡାୟଲଗ କହୁଛେ। ଯେତେବେଳେ ତ କାଟନି ପଠାଲୁ, କହି ନାଇଁ ପାରଲୁ, ନାଇଁ ଯା ରେ ମାଝି ଏନକେ ଏକଲା ବୋଲିକରି। ବୁଝଲୁ କେଁ? ତୋର୍ ବାଗିର୍ ଯଦି ଏନ୍ତା ସଭେ ମଦ ପିଇବେ, ଆଉ ତାଙ୍କର୍ ମାଝି ମାନକେ ଏନ୍ତା ଯଦି ଅତ୍ୟାଚାର କରବେ, ହେଲେ ବୁଝୁଛୁ କି ନି? ଆଏଜ୍ ତୁଇ ତ ପଲେଇ ଆସ୍ଲୁ, ମୁଇଁ ବାଞ୍ଚି ଗଲି। ଲେକିନ୍ ତୋର୍ ବାଗିର୍ ଏନ୍ତା ଯଦି ମଦ ପିଇଲେ କି ନି, ଦିନ୍ ଏନ୍ତା ଆସ୍ବା, କେତେ ରେପ୍, କେତେ ମର୍ଡର, କେତେ କାଣା ହେବା। ଏଛେନ୍ ବି ଟାଇମ୍ ଅଛେ, ତମେ ମାନେ ସୁଧରି ଯ। ଆର୍ ଭୁଲ୍ ହେଇଗଲା, ଆର୍ କେବେ ଏନ୍ତା ଭୁଲ୍ ନାଇଁ। ଚାଲ୍।